ଆମର୍ ୱାର୍ଲଡ ଫେମସ୍ ବରଗଡ଼ ଧନୁଯାତ୍ରା ନିକେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆସିଥିଲେ। ତାହାକୁ କେନ୍ତା କିସମେ ସ୍ୱାଗତମ ଆଉ ସମ୍ବର୍ଦ୍ଧନା ଜଣାଗଲା, ଆସ ଆଜିର ଭ୍ଲଗରେ ଦେଖମା। Hey guys, welcome to my new vlog. ତ ଆଜି ଆମକୁ ବହୁତ ଜଲଦି ମେକଅପ୍ ହେଇକରି ରଙ୍ଗମହଲକେ ଯିବାର ଥିଲା, ବେଲେ ଆମେ ସିଧା ପଲେଇ ଆସୁଁ ପେଣ୍ଟିଂ ରୁମ୍ ନିକେ। ଇନକେ ଆସୁଁ କି ଇନ ଆମର୍ ସେନା ମାନଙ୍କର ମେକଅପ୍ ଷ୍ଟାର୍ଟ କରିଦେଇଥିଲେ ନ। ଟିକେ ଗଲା ପରେ ଆମର୍ ଚାଣୁର ମୁଷ୍ଟିକ ଆଉ ତାର୍ ପରେ ପରେ ଆମର୍ ମହାରାଜ ଭିଲ୍ ତାକର୍ ପେଣ୍ଟିଂ ଆରମ୍ଭ କରିଦେସନ୍। ଆଉ ଆଜି ବି ତାକର୍ ପେଣ୍ଟିଂ ସେମାନେ ନିଜେ ହେସନ୍। ତାର୍ ପରେ ଡ୍ରେସିଂ ଭିଲ୍ ସାରିଦେସନ୍ ଆଉ ବାହାରି ପଡସୁଁ ଆମେ ରଙ୍ଗମହଲ ଆଡ଼େ। ଇନକେ ଆସୁଁ କି ଇନ ବାକି ଦିନର୍ନୁ ଆଜି ଟିକେ ସିକ୍ୟୁରିଟି ପୁରା ଟାଇଟ୍ ଥିସି। ଆଉ ଇନୁ ଭିତରକେ ଆସୁଁ କି ଇନ ସବୁ ସାମାନ ଆମର୍ ମୁଖ୍ୟମନ୍ତ୍ରୀ ଲାଗି ରେଡି ହେଇକରି ରଖା ହେଇଥିସି। ତାର୍ ପରେ ଇନୁ ଘାଏ ବାଗି ନାଚ ଗୀତ ଦେଖି ସାରଲା ପରେ ହାତୀରେ ବସିକରି ପଲେଇ ଆସନ୍ ଆମର୍ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ। ଆଉ ମୁଇଁ ଭାବି ବି ନାଇଁ ଥାଇ ଇମାନେ ଆସିକରି ଆମର୍ ଇ ପାଖେ ନ ବସବେ ବୋଲିକରି। ଆର୍ ମୁଇଁ ତାକର୍ନୁ ଜଷ୍ଟ 10-12 ମିଟର ଦୂରେ ବସିଥିଲି। ତାର୍ ପରେ ତାହାକୁ ଫୁଲଗୁଚ୍ଛା ଆଉ ପଗଡ଼ି ପିନ୍ଧେଇ ପକାସନ୍। ଆଉ ତାକର୍ ସାଙ୍ଗେ ସାଙ୍ଗେ ଆମର୍ ବିଧାୟକ ଷଡ଼ଙ୍ଗୀ ଆଜ୍ଞାକୁ ବି ଉପଢୌକନ ଦେଇକରି ସ୍ୱାଗତମ କରିଦେସନ୍। ଆଉ ଟିକେ ଗଲା ପରେ ଆମର୍ ମଥୁରା ନଗରୀ ଡେଭଲପମେଣ୍ଟ ଆଉ ଚାଷୀ ଅଞ୍ଚଳ ଲାଗି କିଛି ବାର୍ତ୍ତା ଦେସନ୍ ଆମର୍ ମୁଖ୍ୟମନ୍ତ୍ରୀ। ତାର୍ ପରେ ସଭେ ମିଶିକରି ଫଟୋ ବି ଉଠେଇ ପକାସନ୍। ଆଉ ସବୁ ସରଲା ପରେ ତଲକେ ଉତରି ଯାଏସନ୍ କି ଇନ ଆମର୍ ମିଡିଆ ବାଲେ ସଭେ ଅଟକି ଥିସନ୍ ତାକର୍ନ ବାଇଟ୍ ନେବାର୍ ଲାଗି। ଆଉ ସେମାନେ ବାଇଟ୍ ବି ନେଇ ଯାଏସନ୍। ତାର୍ ପରେ ଆମେ ବି ବାହାରି କରି ପଲେଇ ଆସୁଁ ରାଜ ଦରବାର ଆଡ଼େ। ତ ଏତ୍କି ଥିଲା ଆଜିର ଭ୍ଲଗ। ଆଉ ଆଗକେ ଆଗକେ ଆମର୍ ଧନୁଯାତ୍ରାରେ କାଣା କାଣା ହଉଛେ ଜାନବାର୍ ଲାଗି ମୋର୍ ଆଇଡିକେ ଫଲୋ କରବାଟା ନା ପାସରିବେ। ଧନ୍ୟବାଦ।